ବେଳା ଟାଇମରେ ହେଲେ ଦୁଃଖ ମୂଲ କରିକି ସବୁ ଆସିଛନ୍ କି ନାଇଁ? ଘରେ ନ ଅଛନ୍? ଚାଲ, ମା ପାଖ, ମା ଘରକୁ ଯିମା, ଚାଲ। ଚାଲ। ହଁ। ଚାଲ, ଯିମା, ଚାଲ। ଓ, ଯାଉଛେଁ। ଆତ, ଆତ। ଓ, ଏ ଦେ ଆଡ଼େ ଆଇଛେଁ। ଏଇଠି ଆଡ଼େ ଆଇଲେ ନ ମା, ଆସ। ତା ଡାକଟା କେଡ଼େ ମଜା କି। ତାରପରେ ଆମର୍ ଗାଁରେ ଇଟା ଗୁଟେ ବାହାଘର ଷ୍ଟାର୍ଟ ହେଇଯିବା ଇଟା ବୋଲ ତ ମିଠା ଛନା ଛୁନି ଚାଲିଛେ ଆଜି। ଆଉ ଇ ଯେନ୍ ଚୁନ ମରା ହେଇଛେ କି ନି ଧଳା ଘରଟା, ବୋଇଲେ ତାଙ୍କର୍ ବାହାଘର। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଜାଣି ପାରବେ କାର୍ ବାହାଘର ଯେ, ଆର୍ ହଳଦୀ ବିଧି ଆଉ ଆର୍ ବି ଯାହା ବି ବାହାଘରରେ ସବୁ କାମ୍, ମାନେ ଯେତ୍କି ସବୁ ବିଧି ବିଧାନ ରହିଛେ ବୋଲ ତ ସବୁ ଭିଡ଼ିଓ ମୁଇଁ ଦେବି। ଆର୍ ଦେଖବେ, ଆପଣମାନେ ମୋର୍ ସାଙ୍ଗେ ଯୋଡ଼ି ହେଇ ରହିଥାଉନ୍, ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖବେ, ଆଉ କାଣା କାଣା ହେଲା ନାଇଁ ହେଲା ଜାନି ପାରବେ। ତ ତାଙ୍କର୍ ଘରେ ଟିକେ ସର୍ଟକଟ୍ ଜାଗା କିନି, ମାନେ ଘର୍ ଦୁଆର୍ ତ ଅଛେ ଚଲ୍ଲା ଭଲିକି, ମାନେ ଅଛେ ଢେର୍। ମାନେ ମିଠା ଛନା ଛୁନି ମାନେ ଅଧିକା ଜାଗା ଟିକେ ଦରକାର୍ କିନି, ମାନେ ଚଉଡ଼ା କିରି, ତ ହେଟା ନାଇଁ ଥାଏ। ତ ଇଟା ଇମାନଙ୍କର୍ ଘରେ, ମାନେ ମଝିଆ ଭାଇ ଘର, ଆମର ଯାଉଛେଁ ପରେ ଦେଢ଼ସୁର ଘରେ ଯେନ୍ଟା କି ସେନେ ଇଟା ମିଠା ଛନା ଛୁନି ଚାଲିଛେ। ଆର୍ ଏଟା ମୁଇଁ ଟିକେ ଭିଡ଼ିଓ ବନେଇ ଆସିଛେଁ, ଦେଖୁନ୍। ଆଉ ଯାଉଛେଁ ପରେ। ଇଟା ହଉଛେ ମେନ୍ ସେଣ୍ଟରଟା। ଇନୁ ଯାଇକି ସେନକି ଯାଇଛେ ସିନେ। ମାଇଲି ନ ଯେ, ମାଇଲି ନ। ଘରେ ଗଦା ଆଡ଼େ ବୁଲିବାକୁ ମାରିକି ଆସ। ହେଥିଲାଗି ବିଲେଇ ନେ ଲାଉଁ ଲାଉଁ ହଉଛେ ଖାଇବାର୍ ଲାଗି। ଇ ଘରେ ରଖିଛେଁ, ହେଥିଲାଗି ବାସ୍ନା ହଉଛେ। ମନେ ରହିବ ପ୍ରିୟ ମୋର ତୋର। କାହାକୁ? ଏ ଦେ ତୋଲା ଥୋ, ଏ ଦେ ତୋଲା ଥୋ। ଏନେ ଖେଳୁଥ, ମୁଇଁ ଯାଉଛେଁ। ଏନେ ଖେଳୁଥ, ମୁଇଁ ଯାଉଛେଁ। ଛାଡ଼, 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 ରଡ଼ବା। ଚାଲ ଖେଳ ଦେଖି, ଟାପଟରିଆ ମାନେ। କାହିଁ ଯାଉଛୁ? ହଁ ତ, ହେ ବୁଲୁ କାହିଁ ନାଇଁ ନେଲେ? ସଫଲ ଥିବା ଆଗ ହେନେ ଆଗରେ। ଓ ସେଇ ଗାଁ ଯେ। ହଁ। ଏଇ ଘରେ ସବୁ ଶୋଇ ପଡ଼ିଛନ୍ ଲେଖା ଲାଗୁଛେ। ଶୋଇଛନ୍ ସବୁ ବୋଲୁଥିଲି ଲୋ। ନାଇଁ, ବୁଲି ବୁଲାଇଥିଲି ଯେ ଟିକେ। ନଟେ ରଡ଼ୁଛେ, ଯାଏସେ ମୁଇଁ ଗୁଟେ ସଫା ସୁତୁରା କର। ମନେ ରହି। ଚାଇନା ଉତରେଲ, ଟିକେ ହାଲିଆ ଲାଗଲା ମତେ। ହଁ, ନେ ବସ। କୁରକୁରି ନେ ଖାଇମା, ବସ। ହଁ। ବ୍ୟାଟେରୀ ବଳି ପଡ଼ବା। ଗୋଟେ ବ୍ୟାଟେରୀ ବଳି ପଡ଼ବା। ନାଇଁ ହେଲେ ଥାଉ, ହେତି ଗୁଡ଼ା କରିକି ରଖିଥିମୁ, ଗୁଟେ ପେଟିରେ ଦେମୁ, ଗୁଟେ ଥିବା। ସବୁ ଯାକ କାହିଁ ଦେମୁ ସବୁ। ନାଇଁ ଗୋ, ଏଇଖିନା। ଆର ଟିକେ ଦେଖ ନା ଯେ ମାନୁ ମା। ହେନେ ଯୁଡ଼େ ଆଣିକି ଟିକେ ଖୁଅ ନା ଯେ। ଦୁଇ ହାତରେ ଦୁଇଟା। ତମକୁ ଆଘ କରିସାରିଲି କି ହାଡ଼େ ପଛେ। ମେନ୍ ଲୋକଟା ପରା ଇନେ। ହଁ, ତ ମେନ୍ ଲୋକଟା ହଉଛ ଇନେ, ତମେ କହିଲେ ଯାଇକି ସିନେ ଇନେ କରବି। ମୁଇଁ ଖାସ୍ ଖାଲି ଭିଡିଓ କରବାର୍ ଲାଗି ନୁହେଁ ଯେ। ଇ କରକ ଦେଖ, ଇ କରକ ଦେଖ। ଦେଖେବି ଯେ, ନା ତ ଗୁଟେ ଆଜ୍ ବେଲବୁଟ ତକ ଇନେ ନ ରହିବି। ନାଇଁ, ତମେ ବଡ଼ ଲୋକ ପରା, ତମେ ବସିଥ। ଏତେ ବେପାର କରିବୁ ବୋଲେ କେନେ? କାଁ କରବି ଇଟା? ତେଲ ଥୋଡ଼ା ବୋ ନାଇଁ। ଲେଡ଼ା ହେଇଛେ? ବୋଇଲେ ନାଇଁ ହେବା କହି। ହେଲାନ, ହେଲାନ ବଦଳୁ ନାଇଁ। ଗୋଟେ ଗୋଟେ ଠିକ୍ ରହୁଛି ନାଇଁ? ଗୋଟେ ଫାଟିଛେ। ହେ ଯା, ଗୁଟେ ଫାଟଲାନ, ହେଇ ହାତ ପାଖରେ। ହେଇ ହାତ ପାଖରେ ଗୁଟେ ଫାଟଲାନ। ନାଇଁ, ଏଇଟା ସବୁଟା ତତୁଥିଲେ କାଁ ସେ ଫାଟସି। ମିଠା ଦେଖବ କେତି ଯେ, ଆମ ଇ ମିଠା କହି ନାଇଁ ପାରେ, ବଡ଼ଭୁରିଆ ମାନଙ୍କ ମିଠା ଯେ ପୁରା ଦାନ୍ତରେ ଚାପଲେ। ହଗୋ, ଏଇଟା ରହିଲେ ବି ହେନ୍ତି ହେବା ଯେ। ଏଇଟା ରହିଲେ କି ନା ଗଲା ହେନ୍ତି ହେବା। ରହିଲେ ବି ଟାଣ ହେବା। ତୁଇ ଛାଣଲୁନ କେନି ପକଡ଼ି? ସେଉ, କାଁ ଆଘ ନେଇଗଲୁ, ଆମେ ହେନେ ଚାଖି ଥାଇତୁ ଯୁଡ଼େ ଯୁଡ଼େ। ସିନେମା ତ ପକଡ଼ି କରି ଚାଲିକି ଦର୍ଶର ଆଇଛେ। ନହେଲେ ନାଇଁ ଆଉଥିଲି। ହଁ ଗୋ, ସେଉ ଖାଇଲାଟା ଭିଡିଓ କରିବି। ଛୁଆ ଝିଅ। ମୋଲା ଲୋକ କେମିତି ଖାଉଛେ ବୋଲି କହିବେ। ତମେ ଦୁଇ ଜଣ ମତେ ନ ଦେଖୁଥ, ଖାଲି ଖାଇଲା ଲୋକ, ଆଁ? ଏ ବୁଆ ଗୋ, ଖାଉଛେ ଦେଖୁଛ ନାଇଁ ବୋଲେ କେତେ କଥା କହୁଛେ। ତୋର କୁଆଇଲେ। ତୋର ମାମା କହ। ହେଟା ସେ ଭିଡିଓ କରୁଛେ, ହେତି ଗୁଟେ ଗୁଟେ ଖାଅ ବୋଲଛେ। ଓହୋ। ହଁ, ନାଇଁ, ନାଇଁ ଖୋଲେ, ନାଇଁ, ଯୁଡ଼େ ଦେଖୁଛ, ଆଖି କେତେ କଥା। ପେଟ ପୁଟା ଦୁଖେଇବା। ଏଇଟା ଆଜ୍ଞା ସେଉ ହେନ୍ତି କହ। ସବୁ ହଜମ କରବା, କେହି କହି ନାଇଁ ପାର। ଝାଡ଼ା ହେଲେନି। କାଚି ହେଇଯିବୁ। ହେନ୍ତି ନ ରଖିଛେ ନା ମା। କେନ୍ ମେଗୁଆ ଆନଲୁ ଲୋ? ମେଗୁଆ। ମୋ ପୁଅ ଖାଉଥିଲା, ମତେ ଦେଖି ମିଠା ଖାଇଲା। ଖାଇଛେଁ ଗୋ ମା। ଆମର ଘରେ ତ କରିଛଁ, ଖାଉଛେଁ ନାଇଁ କଣ? ଆନ୍ଧଲା। ଥିଲେ ଆନ୍ଧଲା କହୁଥିଲା। ଆଉ ତ ପୁଣି କରିଦିଅ ବୋଲି। ପୁଣି ନେଲେ ଦୁଇ କାମ। ନାଇଁ, କାଡୁ କାଡୁ। ଧର ନୂଆ ପଇସା ନାଇଁ ଦେଇ ତ ବେଗେ ହନ୍ତା କରିଦେବେ ବୋଲି। ଖାଇବୁ। ସାରିକି ଦୁଇ ଜଣ ସବୁ ଛୁଆ ଥୋଇଥିଲେ। ପୁଣି ଆମର ସଫେଇ ଶୋଇ ପଡ଼ିছে ଲୋକ। କଦିଲ କେତେଟା ଥିଲା ଯେ ଖାନ୍ଦି ରଙ୍ଗେ ବୋହି ନେଲା ଗୁଟେ। ପୁରା ପାଚଲା ସତଖିଆ ଆକ ନାଇଁ ମ, ପାଚଲା ଲେଖା ଆକ ଯେ। ଏଡ଼ିକି ଟିକେ ଟିକେ ଆକ ମ। ଦୁଇ ଗଣ୍ଡା ତକେ ଥିଲା। ଗୁଟେ ଯେ ସେଟା ଧରିକି ପଳେଇଲା, ଦୁଇ ଗଣ୍ଡା କି ତିନି ଗଣ୍ଡା। ଦେଖ ତ। ପୁରା ଏକ ନମ୍ବର। କାହାକି ମାଗଲେ ଗୁଟେ ରଖିଆ ଦଉନି। ଖାଇଲି, ତାର୍ ପରେ ସେଉ ଯୁଡ଼େ ଆରୁ ସେନୁ ମୁଇଁ ପଲେଇ ଆସିଥିଲି। ଇଟା କାଲ୍‌କି ଶୁକ୍ରବାର କିନି, ମାନେ ପୂଜା କରବି ସନ୍ତୋଷୀ ମା'ଙ୍କୁ, ତ ହେଥିଲାଗି ଇଟା ଘସା ଲିପା ଟିକେ ସାରି ଦେସି ଆଜି ଯେ କାଲ୍‌କେ ଭିଡ଼ ନାଇଁ ହୁଏ ବୋଲିକିରି। ଇଟା ମୁଇଁ ଆଜି ଠାନୁ ସବୁ ଅଧା ଅଧା ଗୋଟିଆ କାମ କୁମା ସବୁ ସାରିଥିବି ବେଲେ କାଲ୍‌କେ ଆର୍ ଜହ କାମ୍ କରବାକେ ନାଇଁ ପଡ଼େ। ତ ହେଥିଲାଗି ଆଜି ମୁଇଁ ଇଟା ଅଧା ସାରି ଦଉଛେଁ। ତାର୍ ପରେ କାଲ୍‌କି ମଜା ରେଥାଟା କରବି ଅନ୍ଧାରୁ ଉଠିକିନା ବୋଲ ତ ରାତିରୁ, ମାନେ ଫେର୍ ରାତିରେ ରନ୍ଧା ବଢ଼ା କରବି କିନି, ହେଥିଲାଗି ଖାଲି ରନ୍ଧା ବଢ଼ାଟା ବାକି ଛାଡ଼ି ଦଉଛେଁ, ସଫା ସୁତରାଟା ଆରୁ ଘସା ଘସିଟା ଟିକେ ସାରିଦେମା। ଖୋର୍ସି କିନି ଇଟା ହେଲାନ 2-3 ଦିନ ଆଣିକି ରଖିଛେଁ ଶୁକ୍ରବାର, ମାନେ ଆଜିର୍ ଦିନର୍ ଲାଗି ହିଁ ଆଣିକି ରଖିଛେଁ ଆକ୍ତିଆରୁ, ପାଇବି ନା ପାଇବି ବୋଲିକି। ଆମର୍ ଏନେ ଟିକେ ମିଲେ ନାଇଁ କିନି, ଯେନୁ ସୁବିଧା ପାଏସୁଁ, ଯେନ୍ ଆଡ଼େ ଦେଖସୁଁ, ସେନୁ ଧରି ଆଏସୁଁ। ମିଲସି, ବାକି ସେଟା ଟିକେ ଧୁବଲିଆ ଲେଖେନ୍ଟା ଭଲ୍ ନାଇଁ ହେସି। ହେଥିଲାଗି ଇଟା ମୁଇଁ କଳା କରସି ଟିକେ ପାଇଥିଲି ଯେ ରଖିଥିଲି ଜୁଏଇକିନା। ଲୁଣା ପାତଲି ଥେ ରେ। ତ ଇଟା ମୁଇଁ ଘସି ଘୁସା ଦଉଛେଁ, ଦେଖୁନ୍ କେତେ ସ୍ପିଡ଼ରେ, ଆରୁ ଟିକେ ସ୍ପିଡ଼ କରିଦେଇଛେଁ ଭିଡ଼ିଓଟା। ଆର୍ ଇନେ ଟିକେ ଆବାଜ୍ ଆସୁଥିଲା, ମାନେ ଗୀତ, ମୋବାଇଲ୍ ଗୀତ ଟିକେ ବାଜୁଥିଲା। ଲିପ୍ସା ମା ଲଗେଇଥିଲେ କିନି ଛୁଆମାନଙ୍କର୍ ଲାଗି, ତ ମୁଇଁ ଇଟା ମ୍ୟୁଟ୍ କରିଦେଇଛେଁ ଭଏସ୍‌ଟା। ଦେଇଥି ଥାଇତା ନାଇଁ ତ ଭଏସ୍ ଓଭର୍ ଦେଇ ଦଉଛେଁ ହେଥିର୍ ଲାଗି। ଆର୍ ବାହାଘର ତ ଆପଣମାନେ ଦେଖବେ, ଆର୍ ମୁଇଁ ଭିଡ଼ିଓ ଦେବି, ସବୁ ଭିଡ଼ିଓ ମାନେ ଯେତ୍କି ମୁଇଁ କରିପାରବି ଭିଡ଼ିଓ, ସବୁଟା ଭିଡ଼ିଓ ବନେଇବି ଆଉ ଆପଣମାନଙ୍କର ସାଙ୍ଗେ ସେୟାର କରବି। ଆର୍ ଗାଁରେ ଗୁଟେ ବାହାଘର ଥିବା କିନି, ତାଙ୍କେ ଯେତ୍କି ଉସତ୍ ନାଇଁ ଲାଗୁଥିବା, ଆମକୁ ହେତ୍କି ଉସତ୍ ଲାଗ୍ସି। ମୋର୍ କଥା ମୁଇଁ କହୁଛେଁ, ମତେ ଉସତ୍ଟେ ଲାଗ୍ସି ଆମର୍ ଗାଁରେ ଗୁଟେ ବାହାଘରଟେ ହେଲେ କିନି। ହଁ, ଯା ହଉ କି ତା ହଉ, ବାହାଘରଟେ ଗୁଟେ ହଉଛେ ତ ବୋଲିକି ଉସତ୍ ଲାଗ୍ସି ମତେ। ଆର୍ ଇମାନଙ୍କର୍ ବାହାଘର ବି ହେଲା ଯେ, ହେବା ଦିନ ଠାନୁ ମତେ ଘ ଘ ଲାଗୁଛେ, ଉସତ୍ ଲାଗୁଛେ ବୋଲ ତ। ଭୁଜି ଭୁଜା ବି ଖାଏମୁ କିନି, ମୋର୍ ଖାଇବାରଟା ଚିନ୍ତା ଆଘ ଥାଇସି କିନି, ହେଥିର୍ ଲାଗି। ମୋର୍ ଖାଇବା ଚିନ୍ତା ଆଘ, ତ ଖାଇବି ଖାଇବି ହେଇକିରି ମୁଇଁ ତାକିଛେଁ, କେବେକ ଭୁଜି ଖାଇବି, କେବେକ ଭୁଜି ଖାଇବି ବୋଲିକିରି। ଫେର୍ ଏନ୍ତିରେ ବି ଦେଖବାର୍ ଅଛେ ସବୁ, ମାନେ ଯେତ୍କି ବିଧି ବିଧାନ ଟିକେ ଦେଖମୁ, ଫେର୍ ହେଟା ଟିକେ ଘ ଘ ଲାଗ୍ସି, ମାନେ ସବୁ ଲୋକବାକ ଆସ୍ବେ କିନି। ତାକର୍ ଲୋକବାକ ଯେତ୍କି ତ ଆସ୍ବେ ଆସ୍ବେ, ନାଇଁ ତ ଆମର୍ ଲୋକବାକ ମାନେ ବି ଯାହାକେ ଯେନ୍ତା କାର୍ଡ଼ କୁଡ଼ି ଦେଇଥିବେ, ସେମାନେ ବି ଆସ୍ବେ ଦେଖବେ। ହେଥିର୍ ଲାଗି ଟିକେ ଘ ଘ ଲାଗ୍ସି, ଉସତ୍ ଲାଗ୍ସି ବୋଲ ତ। ଆର୍ ମତେ ଜଣେ କହୁଥିଲେ କିନି, କମେଣ୍ଟ କରିଥିଲେ ବୋଲ ତ ଗୁଟେ ଭିଡ଼ିଓରେ, ଆଉ ତ ଗୁଟେ ଭିଡ଼ିଓରେ, ମାନେ ବିହାଘର ଭିଡ଼ିଓ ଯେନ୍ ଯାଇଥିଲି ସୋନପୁର ଆଡ଼େ କିନି, ତ ହେଟା ଆମେ ତ ବଉଦିଆ ଲୋକ୍, ଆମର୍ ଭାଷା ସଡନଲି ଜଣେ ଜାଣିଦେବା, ମାନେ ବଉଦିଆ ଲୋକ ବୋଲିକିରି। ଆର୍ ମୋର୍ ଭାଷାଟା କହିକେ ତମେ କେତେ ପାଗଲ୍, ଆଉ କେତେ ପାଗଲଟେ, ଆର ସୋନପୁରିଆ ଭାଷା କହୁଛ କି ଇଟା ସମ୍ବଲପୁର ଭାଷା କହୁଛ କି ଇଟା କେନର୍ ଭାଷା କହୁଛ, ଅଧା ଓଡ଼ିଆ ଅଧା ଇଂଲିଶ୍, ହେନ୍ତିକିରି ବୋଲିକି ସେମାନେ କହୁଥିଲେ। ଆର୍ ତ କାଁ କର୍ମା କହୁନ୍, ଯେନ୍ ଜାଗାକୁ ଯିମା ସେ ଭାଷା ଟିକେ ଟିକେ ଶିଖ୍ମା। ଆର୍ ହେଥିର୍ ଲାଗି ମୁଇଁ ସାଡ଼େ ଯାଇଥିଲି ବୋଲିକି ଟିକେ ସେନର୍ ଭାଷା ଟିକେ କହିଦଉଥିଲି। ଆର୍ ଏନ୍ତିରେ ବି ମୋର୍ ଭିଡ଼ିଓରେ ପ୍ରାୟ ସମ୍ବଲପୁରୀର ଭାଷା ଟିକେ ଟିକେ ମିଶିକି ରହିସି ବୋଲ ତ। ମୁଇଁ ଅଧା ବଉଦିଆ, ଅଧା ସମ୍ବଲପୁରିଆ, ଯିଏ ଯେନ୍ଟା ବୁଝବା ମୁଇଁ ତାର୍ ଲାଗି ସେନ୍ତା। ତ ହେଟା ହଉଛେ କଥା। ଆର୍ ସେ ଭିଡ଼ିଓରେ କିନି ବହୁତ୍ କମେଣ୍ଟ ଆସିଛେ। ଆର୍ ସତେ ହେନ୍ତା ତାଙ୍କର୍ ଆଡ଼େ କରସନ୍ କି ବାବୁ, କମେଣ୍ଟରେ ହେନ୍ତି ଲେଖିଛନ୍ ଯେ କିଏ କିଏ କହୁଛେ ଆମର୍ 21 ଜଣ ସେଁକସନ୍। ଆର୍ ଗାଲ୍ ସେଁକବା ଭିଡ଼ିଓରେ ଯେନ୍ଟା ଆମେ ସାତ ଜଣ ଗାଲ ସେଁକିଥିଲୁ, ଆର୍ ଜଣେ ପାଣି ପକେଇଥିଲା କିନି, ହେ ଭିଡ଼ିଓରେ ଏକା ହେତେ କମେଣ୍ଟ ଆସିଛେ। ଆର୍ ଯାହା କମେଣ୍ଟ ଆସିଲେ ବି ମତେ କିଛି ଫରକ୍ ନାଇଁ ପଡ଼େ। ତ ଖୁସି ଲାଗଲା, ହଁ, ଭଲ୍ ହଉ କି ଖରାପ ହଉ, ଗୋଟେ କମେଣ୍ଟ ତ ଆସିଛେ ଆର୍। ତ ହେଟା ହଉଛେ କଥା। ଆର୍ ଇଟା ଖରା ଦେଖୁନ୍ କେତେ ଦୂର୍ ତକେ ପୁରା ଆସିଛେ। ପାଖାପାଖି ଇଟା 3ଟା ଟାଇମ୍ ହେଇଥିଲା ନ, ହେତ୍କି ବେଲୁ ମୁଇଁ କାମ୍ ବତା ଇଟା ଷ୍ଟାର୍ଟ କରିଦେଇଥିଲି ନ। ଘସା ଲିପାଟା ଜଲ୍ଦି ସାରିଥିବି ବୋଇଲେ ଆର୍ ଭିଡ଼ ନାଇଁ ହୁଏ ବୋଲିକିରି। ଆର୍ ଏମାନେ ତ କ୍ରିକେଟ୍ ଖେଳ ଦେଖି ଯାଇଛନ୍ ଆମର୍ ମହାଶୟ, ତ ଦୁକାନ ଲାଗି ପୁଣି ଟାଇମ୍ ନାଇଁ।